ଦେଖିପାରୁଥିବେ ମୂଲା, ଡାଲ୍ ପୁରା ଏକ ନମ୍ବର ଅଛେ, ଦେଶୀ ମୂଲା। ମୂଲା ଦେଖିପାରୁଥିବେ, ବେଶୀ ବଡ଼ ବଡ଼ ନାଇଁ ହେବାର। ଫାଇନାଲି ତମକେ ଗୁଟେ ମୂଲା ଘିଚି କରି ଦେଖେଇ ଦଉଛେଁ ସାଇଜ୍। ଫାଇନାଲି ଦେଖିପାରୁଥିବେ ମୂଲା ସବୁ ଘିଚବା ସରିଗଲାନ। ହର ହର ମହାଦେବ, ଜୟ ଜଗନ୍ନାଥ। ହେଲୋ, ହାଏ, ନମସ୍ତେ, କେନ୍ତା ଅଛ ସମସ୍ତେ? ଆଶା କରୁଛେ ଆପଣ ସବୁ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେ। ତ ଆଜି ମୁଇଁ ଆପଣମାନକେ ଦେଖାମି ଆମ ମୂଲା ଚାଷ। ମୂଲା। ଚାଲ ଦେଖମା। ତ ଦେଖିପାରୁଥିବେ ମୂଲା ପତର ସବୁ ବର୍ଷା ମାଡ଼ ଲାଗି ସବୁ କୁହି ଯାଇଛେ ପତର, ଦେଖିପାରୁଥିବେ ଏଟା। ଯେହେତୁ ବର୍ଷା ବେଶୀ ହେଇଥିଲା ହେଥିଲାଗି। ଏବେ ବି ଭିଉ ଦେଖିପାରୁଥିବେ ପୁରା ବର୍ଷା ଆଇବାନ ଏବେ। ତ ଦେଖିପାରୁଥିବେ ସବୁ ବର୍ଷା ମାଡ଼ ହେଇଛେ, ହେଥିଲାଗି ଏଇଟା ସବୁ ବର୍ଷା ଲାଗି କୁହି ଯାଇଛେ। ଇଆଡ଼େ ଏତେ ନାଇଁ ହେବା, ଇଆଡ଼େ ଠିକ୍ ଠାକ୍ ଅଛେ। ତ ଆଜି ଆମେ ମୂଲା ଘିଚମୁ। ତ ଇଆଡ଼େ ଟମାଟୋ ପଲା ପକେଇଛୁଁ, ଏଇଟା ପିଆଜ ଗଛ ଜଗା ହେଇଛେ। ତ ଏଇଟା ବି କୋବି ପଲା ପକା ହେଇଛେ, ହେଆଡ଼େ କୋବି ପଲା ପକା ହେଇଛେ। ହେଆଡ଼େ ଆମ ମିନି ପାର୍କ ଭିଡ଼ିଓ ଅଛେ। ତ ଏଇଟା ବେଗନ ଗଛ ମାନେ ଲଗା ହେଇଛେ। ଯେହେତୁ ଏଇଟା ଦେଶୀ ମୂଲା ଦେଖିପାରୁଥିବେ, ବେଶୀ ବଡ଼ ବଡ଼ ନାଇଁ ହେବା ଦେଶୀ ମୂଲା। ଦେଖିପାରୁଥିବେ ବେଶୀ ବଡ଼ ବଡ଼ ନାଇଁ ହେବା। ବର୍ଷା ମାଡ଼ ଖେଲା ନାଇଁ ହେଲେ ତ ଠିକ୍ ଠାକ୍ ହେଇଯାଇତା ଯେ। ଫାଇନାଲି ତମକେ ଗୁଟେ ମୂଲା ଘିଚି କରି ଦେଖେଇ ଦଉଛେଁ ସାଇଜ୍। ଦେଖିପାରୁଥିବେ ଦେଶୀ ମୂଲା, ବେଶୀ ବଡ଼ ନାଇଁ ହେବା ସେ ଦେଶୀ ମୂଲାଟା, ବଢ଼ିଆ ଟେଷ୍ଟ ବଢ଼ିଆ ଆସେ। ଦେଖିପାରୁଥିବେ ମୂଲା ଡାଲ୍ ପୁରା ଏକ ନମ୍ବର ଅଛେ, ଦେଶୀ ମୂଲା। ଦେଖିପାରୁଥିବେ ସାଇଜ୍ ବି ଠିକ୍ ଅଛେ। ତ ଚ୍ୟାନେଲ୍‌କେ ଗୁଟେ ସବସ୍କ୍ରାଇବ୍ କରିଦେବାକେ ନାଇଁ ଭୁଲବେ। ଫାଇନାଲି ଦେଖିପାରୁଥିବେ ମୂଲା ସବୁ ଘିଚବା ସରିଗଲାନ। ଯେହେତୁ ଏଇଟା ଫାଷ୍ଟ ମୂଲା ଘିଚୁଁ, କମ୍ ବାହାରିଛେ। ଦେଶୀ ମୂଲା ଦେଖିପାରୁଥିବେ। ପୁରା ସାନ ସାନ ଅଛେ ମୂଲା, ଦେଶୀ ମୂଲା।